ଏଇଟା ଦେଖୁନ୍, ସକାଲ ସକାଲ ମୁଇଁ ଗାଧେଇକିରି ପଲେଇ ଆସିଥିଲିନ। ଆଉ କାଣା ରାନ୍ଧ୍ମି ବଇନି, ଆଜି ହେଲା ରାନ୍ଧବାର୍ ଅଛେ, ଶାଗ୍ ଆଉ ଭଜାଟେ କର୍ମା। ତ ସେଥିର୍ ଲାଗି ଏଇଟା କୁବି ଗୁଟେ ନଥିଲା, ସରି ଯାଇଥିଲାନ। ତ ଏଇଟା କୁବିକେ ମୁଇଁ ଟିକେ ଛଡ଼େଇ ସଫା କରିକିରି କାଟି ଦଉଛେଁ। ଟିକେ କଲା ହେଇଯାଇଥିଲାନ, ଖରାପ ନି ହେଇଥି, ଖାଲି ଟିକେ କଲା ହେଇଯାଇଥିଲା। ଆଉ ଦେଖ, ଏଇଟା କଦଲୀକେ ମୁଇଁ ଏଇଟା ବି ଚାଞ୍ଚି ଦଉଛେଁ। କଦଲୀକେ ବି କିନି ମିଶେଇକିରି ଭାଜିଦେମି, କଦଲୀ ଆଲୁ। ତ କାଣା ହେଲା, କଦଲୀ ଭଜାଟା କେହି ନି ଖାନ୍, ମୁଇଁ ଏକଲା ଖାଏସିଁ। ତ ସେଥିର୍ ଲାଗି ଏଇଟା ମୋର୍ ଏକଲାର୍ ଲାଗି ଏଇଟା ଚୋପା ଛଣେଇ ଦଉଛେଁ ସବୁ। ସବୁଦିନ ହେନ୍ତା ହେସିନ, ଜାଣା ବି ରାନ୍ଧବ କିନି ସମସ୍ତେ ନି ଖାନ୍। ବାବୁ କେନ୍ ଦିନେ ଖାଏଲେ କେନ୍ ଦିନେ ନିନି ନି ଖାଏ, ନିନି ଖାଏଲେ କେନ୍ ଦିନେ ଆମର୍ ଆଜ୍ଞା ନି ଖାନ୍। ସେଥିର୍ ଲାଗି ସବକର୍ ଲାଗି ମତେ ଅଲଗା ଅଲଗା କରବାର୍ ଲାଗି ଏକା ମତେ କିନି ସକାଲ ଟାଇମ୍ ବେଲିରେ ମତେ ତିନ୍ ଚାରିଟା ତୁନ୍ ହେଇଯାଏସି, ପ୍ରାୟତଃ ତିନିଟା ଉପରେ ହେଇଯାଏସି, ଚାରିଟା ବି ହେଇଯାଏସି। ରାତି ଟିକେ ଏତେ ଝଞ୍ଝଟ୍ ନି କରେ, ନି ହେବାର୍ ପଡ଼େ, କେଁଥିର୍ ଲାଗି ଜାଣା ଥିବା ତାଣା ରାନ୍ଧି ରୁନ୍ଧା ଜଲ୍ଦି ମୁଇଁ ଦେସି। ରାତି ବେଲି ହେନ୍ତା ହେଇକି ମୁଇଁ ଭଲସେ ଭାତ୍ ଖାଏନି, ତ ଚଲି ଯାଏସି। ଆଉ ଭଏସ୍ ଓଭର୍ ଦେଲା ବେଲେ କିନି ମତେ ବହୁତ୍ ଏସିଡ୍ ହେଇଯାଇଛେ, ତ ମତେ ସେଁ ସେଁ ଲାଗୁଛେ। ଏଟା ମୁଇଁ ଉପରକେ ପଲେଇ ଆସିଛେଁ। ଆଜି ଭିଡିଓ ଟିକେ ଲେଟ୍ କେ ଯିବା। ମୁଇଁ ସକାଲେ କିନି ଆମର୍ ବାବୁକେ ଟିକେ ଜର୍ ବାଗି ହେଲା, ତ ସେଥିର୍ ଲାଗି ମୁଇଁ ଇ ଭିଡିଓଟା ଇନ ଏଡିଟିଂ ନି କରି ପାରିଲିନ, ନାହେଲେ ଇ ଭିଡିଓଟା ଯାଇଥିତା 3 ବଜେ ଆଡ଼େ। ଆଉ ମୋର୍ ବି ମୁଡ଼୍ ଧରିଥିଲା, ତ ମୁଇଁ ଟିକେ ଶୁଇଲି। ଖାଇ ଖୁଆ କରି ବୁନ୍ଲି, ବୁନ୍ଲି ପରେ 2 ବାଜିଥିଲାନ, ତ ଗନି ଆଉ ଶୁଇଦେନି, ନାହେଲେ ଭିଡିଓ ଏଡିଟିଂ କରସି। ହଉ, ତାପରେ ଯାକ ଶୁଇ ଯାଏସି। ଦେଖୁନ୍, ତାପରେ ମୁଇଁ ମସଲା ମୁସଲି ସବୁ ଦେଇ ଦେଇଥିନି, ଛୋଟ୍ ପାତଲଘଣ୍ଟାଟେ ଦେଇ ଦେଇଥିନି। ମତେ ଯାହାଥି ହେଲେ ବି ପାତଲଘଣ୍ଟା ନି ଦେଲେ କିନି ସେ ତୁନ୍ ଥୁକ୍ ଥୁକ୍ ବାଗି ଲାଗ୍ସି, ଭଲ୍ ନି ଲାଗେ। ସେ ନୁନ୍ ନି ଲଗାଲା ବାଗି ଲାଗ୍ସି, ତ ମୁଇଁ ସବୁଥି ପାତଲଘଣ୍ଟା ଏକା ୟୁଜ୍ କରସି। ତାପରେ ଦେଖୁନ୍, ଇଟା ତାୱାରେ ମୁଇଁ ଭାଜିନି, ମୋର୍ ତାୱାଟା ବହୁତ ଗରମ ହେଇଯାଇଥିଲାନ। ତ ଇଟା ଏନ୍ତା ହେଇଗଲା। ଥରେ କି ହେବା ତ ହେବା, ନାହେଲେ ଦୁଇଥର କରି ଭାଜ୍ମି। ବାକି ହେଲା ଥରେ କି ସବୁ। ଦେଖୁନ୍, ଟିକେ ପୁଡ଼ି ଯାଉଥିଲାନ, କେନ୍ଥିର୍ ଲାଗି ଇଟା ହେଇଯାଇଥିଲାନ, ବହୁତଟେ ଗରମ ହେଇଯାଇଥିଲାନ କିନି, ବାକି ଭଲ୍ ହେଇଥିଲା। ଦେଖୁନ୍, ତାପରେ ଯେତେବେଲେ ଅଧା ଭଜା ହେଇଯିବା କିନି, ତେଲ୍ ଟିକେ ଯଦି ଦେଇଦେବେ ବେଲେ କିନି ଆଉ ଭଲ୍ ହେସି। ପିରେଇକି ତେଲ୍ ଦେଲେ ପଛେ ଭଲ୍ ନି ହୁଏ। ଆର୍ ଦେଖିବେ, କଢ଼େଇ ମାନଙ୍କର ଭଜାରୁ କିନି ତାୱାର ଭଜା ବଢ଼ିଆ ହେସି। ଏଇଟା ସେ ମାଖନ୍ ଶାଗ୍, ସେ ଶାଗ୍‌କେ ମୁଇଁ ଇଟା କାଟୁଛେଁ। ବାଛବାଲା ବେଲେ ଆପଣମାନକେ ମୁଇଁ ନି ଦେଖେଇନ, ହଡ଼ବଡ଼େ ତଡ଼ବଡ଼େ। ମୁଇଁ ଗାଧେଇ କରି ଆସିକରି କିନି କିଛୁ ନି ଖେଇଥେଇ। ତାପରେ ଦେଖନି ଯେ ଜନି ମୋର୍ ପାଖେ ଶୁଖି ଯାଇଥିଲାନ, ତ ଦୌଡ଼ି ଦୌଡ଼ି ଗନି ନାନୀ ଘରର୍ ହେନକେ। ଆମର୍ ଇ ପାଖେ ଦୌଡ଼ି ଦୌଡ଼ି ବେଲେ ଥୁଡ଼ି ଆର୍ ଦୌଡ଼ି କରି ଯାଇଛେଁ, ଝାଏଁ ଝାଏଁ ଯାଇଛେଁ। ଆଉ ଦୁଇଟା ଇଟା ଛିଡ଼େଇ ଆନଲି ମୁଇଁ। ତାଙ୍କର୍ ସେମାନେ ଜଗେଇଛନ୍, ଆମେ ଜଗେଇଛୁଁ ଯେ ନି ହେବାର୍ ତାଲି, ସେମାନେ ଜଗେଇଛନ୍ ଯତା କର୍ନ ହେଲାନ। ଦେଖୁନ୍, ହଡ଼ବଡ଼େ ଥିଲା ବେଲେ ଇଟା ସେଟା ଇଆଡ଼େ ସିଆଡ଼େ ବି ପଲେଇ ଯାଉଛେ। ଆଉ ଇ ମାଖନ୍ ଶାଗ୍ କିନି ବହୁତ୍ ଲେଟ୍ ଲାଗ୍ସି ଶୁଖବାର୍ ଲାଗି, ହେଥିର୍ ଲାଗି ମୁଇଁ ସବୁବେଲେ ପ୍ରେସର୍‌ରେ କିନି ଯଦି ଦୁଇ ତିନିଟା ସିଟି ଦେଇ ଦେଇଛନ୍ ବେଲେ ବଢ଼ିଆ ହେସି। ହେଲୋ ଫ୍ରେଣ୍ଡସ୍, ଜୁହାର, ଗୁଡ୍ ମର୍ଣ୍ଣିଂ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆମର୍ ଇ ଚ୍ୟାନେଲ୍ ଚନ୍ଦନ ଆଣ୍ଡ ଜ୍ୟୋତି ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଜ୍ ଦିନ୍ ହେଇଗଲାନ ଗୁରୁବାର, ଟାଇମ୍ ହେଇଗଲାନ 9। ମୋର୍ ଭଜା ଭୁଜି ହେଇଯାଇଛେ। ଆଉ ଆପଣମାନଙ୍କର ସାଙ୍ଗେ ହଡ଼ବଡ଼ିରେ ମୁଇଁ କିନି ପଛେ ଟିକେ କଥା ଲାଗମି ବଏଲି। ଆଉ ଫାଷ୍ଟ ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଦେସି, ପଛେ କଥା ଲାଗମି ବଏଲି। ଶୁନୁନ୍, କାଏଁ ମୋର୍ ହିଟର୍‌ଟା ନି ଚଲବାର୍, ଖାଲି ଠାନୁ ମତେ ଗ୍ୟାସ୍‌ଥି ରାନ୍ଧବାର୍ ପଡୁଛେ, ସେଥିର୍ ଲାଗି। ଆଉ ମତେ ଭୋକ୍ ବି ଲାଗୁଛେ, ଟିଫିନ୍ ପତର୍ କିଛି ନି ବନେଇ, ତ ଖାଇବାର୍ ଅଛେ ଏଇଟା ବାସି ଆଉ ଭଜା। ଖାଇମି ବାସି, ଖାଇକିରି ଫିର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ସିଆଡ଼େ ମୋର୍ ପ୍ରେସର୍‌ରେ ଦେଖୁନ୍ ମାଖନ୍ ଶାଗ୍ ବସିଛେ। ଠିକ୍ ଅଛେ, ପରେ ଫିର୍ କଥା ହଉଛେଁ। ତାପରେ ଦେଖୁନ୍, ଏଟା ମାଖନ୍ ଶାଗ୍ ରାନ୍ଧବାର୍ ଲାଗି ମୁଇଁ କଡ୍ଡି ଲଗଉଥିଲି। ତେଲ୍ ଦେଇଦେଲି, ତାପରେ କଡ୍ଡିକେ ଟିକେ। ମାଖନ୍ ଶାଗ୍ ତ ଆପଣମାନକେ ଦେଖେଇଛେଁ। ଡେଲି ଡେଲି କିନି ହେଇ ରନ୍ଧା ବଢ଼ା ଆଉ କାଣା ଦେଖାମି ହେଲେ କହୁନ୍? ମୁଇଁ ତ ସୂତା କାମ୍ କରୁଛେଁ, ବାକି ସେ ସୂତା କାମ୍ ଲାଗି କିନି ମୁଇଁ ଅଲଗା ଭିଡିଓ ମାନେ କରି ନି ପାରବାର୍ କି ବାହାରକେ ବି ଯାଇ ନି ପାରବାର୍। ପୁରା ବହୁତ୍ ଟି କାମ୍ ମତେ ପଡ଼ିଯାଏସି। ମତେ ତ ନାନୀମାନେ ଇନ ସେ ପାଖର୍ ଗୁଟେ ମୋର୍ ନାନୀମାନେ, ଝିଆରୀମାନେ ସମସ୍ତେ କହେସନ୍, ତୁଇ କେନ୍ତା କରି ଏତେ କାମ୍ ମେଣ୍ଟେନ୍ସ କରି ପାରସୁ ରେ ବୋଲିକିନି। କେଁ କରବ, ହରବଡ଼େ ତଡ଼ବଡ଼େ ସବୁ କରୁଥିସି। ଗାଁକେ ଗଲେ ବି ଗାଁଥି ବି କହେସନ୍। ତାପରେ ଦେଖୁନ୍, ଇଟା ଲେଥା ହେଇଯାଇଥିଲାନ ବାଇଗନ୍ ମାଖନ୍। ଆଉ ଆଜ୍ଞା ତ ଜାନିଛନ୍, କଡ୍ଡି ଲଗାଲେ ନି ଖାନ୍, ତ ତାକର୍ ଲାଗି ପଛେ ରାନ୍ଧମି ମୁଇଁ। ତାପରେ ହେଇଗଲା, ଇଟା ପରଜି ଦଉଛେଁ। ସବୁ କାମ୍ ବାହାରର୍ କିନି, ଆର୍ ଇହାଦେ ଲକଡାଉନ୍ ଲାଗି କେନ୍ ବାହାରକେ ଯିବ? ଦେଖମା, ଯେବେ ଯଦି କିନି ଇଟା ରାଖୀ ପୁନି ହଉଛେ, ଯଦି କେନ୍କେ ମାର୍କେଟିଂ କରି ଯିମା ବେଲେ ଆପଣମାନକେ ସିଓର ଦେଖାମି ମୁଇଁ। ଆଉ ଅଲଗା କିଛି ତ ହେନ୍ତା ମୁଇଁ ଯିବାର ଇହାଦେକା ନାଇଁନ। କେନ୍ତା କେନ୍ତା ହେବା ଯେ କିଏ ଜାନ। ଇହାଦେକା ଯେନ୍ ବର୍ଷା ମାସଲାନ ଯେ ଗାଁ କାଣା ଯିବେ। ଘରେ ମୋର୍ ମା ଘରେ ଆସ ଆସ ବୋଲଛନ୍, ବାକି ଆମେ ନି ଯିବାର୍, ଭଲ୍ ନି ଲାଗବାର୍। ସମସ୍ତଙ୍କର୍ ଦେହ ଖରାପ୍, ତ ଇହାଦେ ଯିବ କାଣା। ତାପରେ ଦେଖୁନ୍, ରନ୍ଧାବଢ଼ା ଇଟା ମାଛ୍ ଏତେ ଅଛେ ତାଲି, ମାଛ୍ କି କେନ୍ତା କରି ସରାସି ଯେ କିଏ ଜାନ। ତାପରେ ଇଟା ପାଏନ୍ କେନ୍ ସବୁ ପୁଟଲ୍ କିନି କୁହି ଯାଇଥିଲାନ। କାଏଁ କରବ, ତୁନ୍ ଶାଗ୍ ଆନବ ବେଲେ ବି କିନି କୁହି କୁହା ଯାଏସି। ଫ୍ରିଜ୍ ଥିତା ବେଲେ କିନି ହେତେ ଖରାପ୍ ନି ହେତା, ବାକି ମୋର୍ ପାଖେ ଫ୍ରିଜ୍ ନାଇନ। ଆନମା, ବହୁତ ଜଲ୍ଦି ଆନମା। ଇହାଦେ ତ ଫ୍ରିଜ୍‌ର ଦରକାର୍ ନି ପଡ଼େ, ସେଥିର୍ ଲାଗି ଟିକେ ଅଟକି ଦେଇଛୁଁ। ଠିକ୍ ଅଛେ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ ଦେବେ, ସେୟାର କରବେ, କମେଣ୍ଟ କରବେ। ଆଉ ଇଟା ଦେଖୁନ୍ ଆମର୍ ବାବୁ ଆରୁ ଆମର୍ ତାକେ ଦେଖା ହେମା ନେକ୍ସଟ ଭିଡ଼ିଓ।